ଆହା, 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 ଓ, ଆ, ଓ। Oh no! अकेला हूँ मैं इस दुनिया। ଗଲା କାହିଁ ଗଲା ଯେ, କେନେ ଖୁସି। ଏ ତୁଇ ଏନେ କାଁ କରୁଛୁ? ବହୁତ ଖରା ଦଉଛେ, ବୁଝଲୁ? ଏଟା ଝାଲ ଶୁଖଉଛେଁ। ଏ ବା? ଏ ଖରା ଝାଲ ଶୁଖୁଛେ କେଁ? ଆଉ? ସେ ପିଲାଟା କାହିଁ ଗଲା? କେନ୍ ପିଲା କି? ଦେଖ ତ, ମୋର୍ କନ୍ୟାନୁ ସେ 50 ଟଙ୍କା ନେଇକରି ଭାଗି ଦେଇଛେ। ମୁଇଁ ଯେ ପାଉ ଦିଟା ପିଇବି ବୋଲି 50 ଟଙ୍କା ରଖିଥିଲି। ହେଁ? ମୁଚଲା ତଲେ ଦେଖ ତ। ନେଇଗଲା? କେନ୍ତା ନେଇଗଲା? ବୋଇଲେ ସେ ଫ୍ରି ଫାୟାର ଖେଲସି, ସେ ପିଲାଟା କାହିଁ ଗଲା? ହେଁ, ମୁଇଁ ତ ଇନେ ଦେଖିଥିଲି ଏଖେନ୍ ଏଖେନ୍ ଜଷ୍ଟ। ହଁ। ଚାଲ୍ ତ ଦେଖବୁ, ଚାଲ୍ ଟିକେ। ଇନେ ଏଖେନ୍ ଦେଖିଥିଲି। ଚାଲ୍ ଟିକେ ଖୋଜି ଦେ ଟିକେ। ମୁଇଁ ଏଖେନ୍ ଦେଖୁଥିଲି ଆଜ୍ଞା। ତାକେ ଟିକେ ଖୋଜି ଦେ ତ, ମୋର୍ ଯେନ୍ତା ହେଲେ ମଦ ପାଉଚ୍ ନି ପିଇଲେ ମୋର୍ ନି ଚଲେ। ସତେ କେଁ? ହଁ। ଓହୋ, ହଁ ବୋଲେ ଯଉଁ ଯିମା। ମୁଇଁ ଇନେ ଦେଖିଥିଲି ଏଖେନ୍ ନା। ଯଉଁ ତ ଯିମା, ଯଉଁ। ଯଉଁ ଦେଖମା, ଯଉଁ। ଯଉଁ। ମୁଇଁ ତ ଇଟା ଖରାତି, ମୋର୍ ଝାଲ ଶୁଖଉଥିଲି ହୋ। ତମେ ଫେର୍ ଲକ୍ଷ୍ୟ କାଇଲ ଯେ? ହଁ, ଜ୍ଞାନ ନି। ଓ, ପାଉଚ୍ ପିମା? ଆଉ? ବେଲେ ମୋର୍ ଲାଗି ଫେର୍ ହେବା କି ଗୁଟେ କେତେ? ଆରେ, ବହୁତ ହେଇଯିବା, 50 ଟଙ୍କା ସେ ଦେବା ନା ସେ ବାଲୁ ବାଲା। ହଁ, ହଁ। ଚାଲ, ଚାଲ ଯିମା, କେନ୍ଦି ଗଲା ଯେ। ଦେଖ, ଦେଖ, ଠିକ୍ ଅଛି। ଦେଖାନି ହୋ। ଇଠାନେ ବସିଛେ କେଜେ। ଏ ବା, ତୁଇ ଏନେ କାଁ କରୁଛୁ ବୋ? ଦେଖ, ଦେଖ। ମୁଇଁ କାଣା କଲେ, ତୋର କାଁ ଗଲା? ବଡ଼ ଲୋକ୍ କେନ୍ତା କଥା ଲାଗସନ୍ ନି ଜାନେ। ଭାଙ୍ଗ ମୁହାଁ ଖାଇକିରି ଆଇଛୁ କାଁ? ପେଲବି ତାପରେ ନି ଜାନିଛୁ ନ। ଖପର ତଲେ ଟେଟଙ୍ଗା, ମତେ ଚିଲେ ପଡ଼ବା ମଙ୍ଗା। ଆରେ ମୁଁ ଦେଖିଆ, ଦେଖିଆ କାଁ କରୁଛି ଯେ, ଆ ତ। ଦେଖ, ଏ ଟିଆ ଲୋକଟା ହେଇକରି ମତେ କେନ୍ତା କହୁଛି? ନା ହୋ, ତମେ କାଣା ଖେଲୁଛ ଏଇଟା? ଫ୍ରି ଫାୟାର ହୋ। Free tyre. Free tyre କହେସନ୍ କି ଫ୍ରି ଫାୟାର? ଫ୍ରି ଫାୟାର ହୋ। ଓହୋ, ହେନ୍ତାଟା ଖେଲୁଛ? ହଁ। ଓହୋ, ଆମେ ନାଇଁ ଜାନି କାଞ୍ଜି। ତୁଇ ତ ଦିନ ରାତ ମଦ ପିଉଛୁ ବୋ, କାଣା ଫ୍ରି ଫାୟାର ଖେଲବୁ? ଆରେ ଓ ଦେଖ, ଏ ଛୁଆ ମାନେ ଫେର୍ ଆମର ଅପମାନ କରି ବସଲେ ନା। ମୁଇଁ ଫେର୍ ଭାବସି ବୋ, ଇ ପାଉଚ୍ ପୁଚା ମଦ ମୁଦା ପିଇବାଟା ଭଲ୍ ନାଇଁ। ଠିକ୍ କହୁଛୁ। ଆଉ ଦିନାଦୁ ବଚମା, ବୁଝଲୁ? ଆଉ ଏଖେନ୍ ମଦ ପାନ୍ ପିମା, ହେଲେ କେନେ ବଚମା? ଏଡ଼େ ଏଡ଼େ ଧଙ୍ଗରା ହେଇକରା ମଦ ପାନ୍ ପିଉଛେ କାଁ ହୋ? ପଢ଼ାପୁଢ଼ି ଟିକେ ହେଲେ କରତ ବୋ। ଆଁ? ଆଁ? କାଁ ବୋଇଲ? କାଁ ବୋଇଲି? ଏଡ଼େ ଏଡ଼େ ଧଙ୍ଗରା ହେଇକରା ମଦ ପିଉଛ, ପାଠ ସାଠ ହେଲେ ଟିକେ ପଢ଼ତ ବୋ। ଆମେ ତ ବୁଢ଼ା ହେଲୁନ। ତୁଇ କାଁ ଗେମ୍ ଖେଲିକରି ପାଠ ସାଠ ତୁଇ ହେଲେ ପଢ଼ତୁ। ତୁଇ ଛୁଆ ହେଇକରି ଆମକେ ପାଠ ପଢ଼ାବୁ? ହାଁ? ଆମେ ପୁରା ବୁଢ଼ା ହେଲୁନ, ଦେଖୁଛୁ? ଦେଖ, ଦେଖ, ଦେ, ଦେ, ମୋର୍ 50 ଟଙ୍କା ଦେଖ, ମାଗି ଦେ। ଆରେ କହେତୁ କି ନି? ମତେ କହିଲେ ମୁଇଁ କାଁ କରମି କହ? ଦେ, ମୋର୍ 50 ଟଙ୍କା ଦେ, ପାଉଚ୍ ଦୁଇଟା ପିଇବି। ମୁଇଁ ବହି ଘିନବି ବୋ, କେନ୍ ଆଡ଼ୁ ତତେ ଦେବି କହ ତ? ମୁଇଁ କେନ୍ତା କରବି ସେ? ପଲାବୁ କି ଟେଙ୍ଗନୁ ନା ତ ପେଲବି। ଆସ ଆସ ଗୋ ପାଠ ପଢ଼ି ଯିମା, ଦିନେ ହେଲେ କଲେକ୍ଟର ହେମା।